କାଶ୍ମୀରୀ ଆଲୁଦମର ଗୁଟେ ରେସିପିଟେ ବନାମା। କୁଇକଲି ଘରେ ଆମେ ଢାବା ମାନକେ ଖାଇଲେ ଯେନ୍ତା ଟେଷ୍ଟ ଲାଗ୍ସି, ଘରେ ବି ହେନ୍ତା ଟେଷ୍ଟ ଲାଗୁଥିବା ଗୁଟେ ବନାମା। ଆଉ କାଜୁକେ, ମିର୍ଚାକେ, ସେଟାକେ ପାନିକେ ସୋକ୍ କରିଦେମା 10 ମିନିଟ୍। ଆଉ ପ୍ରେସର କୁକରରେ ଛୋଟ୍ ଛୋଟ୍ ଆଲୁ ନେବେ, ବଡ଼ ଆଲୁ ନାଇଁ ନେବେ। ଆଉ ସେଟା ସିଟି ଦେଇଦେଲା। ଆଉ ମସଲା ମାନେ କାଣା କାଣା ଦେମା ଦେଖୁନ୍, ଦହି, ହିଙ୍ଗୁ, ଚାଟ୍ ମସଲା ଆଉ ଆମଚୁର୍ ମସଲା ଆଉ ଏଟା ଶୁଖା ମସଲା ସବୁ, ଏଟା ସବୁକେ ଦହି ଥି ମିଶେଇ ଦେମା। ସିଝାଲା ଆଲୁକେ ତେଲରେ ଟିକେ ସେଟା ଭାଜି ଦେମା। ପୁରା ନାଇଁ ସିଝାବେ, ସେଟା 90% ଯେନ୍ତା ସିଝିଥିବା ହେନ୍ତା ଦେଖୁନ୍। ଆର ସୁରଷୋ ତେଲ୍ ନେବେ, ଆଉ ସୁରଷୋ ତେଲେ ଭଲ୍ ଲାଗ୍ସି। ଆଉ ତେଲେ ଏଟା ଜିରା ଟିକେ ଦେଇଦେମା, ହିଙ୍ଗୁ ଟିକେ ଦେଇଦେମା, ଆଉ ଶୁଖା ମସଲା ଦେଇକିରି ତାହାକେ ଟିକେ ଭାଜି ଦେମା ଭଲ୍ କରି। ଆଉ ଅଦା ଆଉ କଞ୍ଚା ମିର୍ଚାକେ ବି ସେଥି ଦେଇକିରି ଭାଜି ଦେମା। ଆଉ ସେ ପେଷ୍ଟରେ ଯେ ଦହିରେ ଯେନ୍ ମସଲା ସବୁ ମୁଇଁ ରଖିଥିଲି, ସେ ମସଲାକେ ସବୁ ଦେଇଦେମା। ଆଉ ଲାଷ୍ଟକେ ଏଟା କାଜୁ ଆଉ ମିର୍ଚାକେ ଯେନ୍ ପେଷ୍ଟ କରିକି ରଖିଥିଲି, ସେଟାକେ ଦେଇଦେମା। ଆଉ ସେଟା ଭଲ୍ କରି ଫୁଟି ଗଲା ପରେ ସେ ଆଲୁକେ ଯେନ୍ ଭାଜିକି ରଖିଥିଲି, ସେ ଦେଇଦେମା। ଆଉ ସେ ଧନିଆ ପତର୍ ଟିକେ ଆଉ କସ୍ତୁରୀ ମେଥି ଦେଇଦେମା। କେତେ ବଢ଼ିଆ ହେଇଗଲା ଦେଖୁନ୍। ଆଉ ଆମଚୁର୍ ପାଉଡର ଆର୍ ଦହି ଦିଆ ହେଇଥିଲା, ସେଥିର୍ଲାଗି ବୋଲି ଚିନି ଟିକେ ଦେଇଦେମା। ଆଉ ଦେଖୁନ୍ କେତେ ବଢ଼ିଆ ବନିଗଲା। ଆମେ ଢାବାରେ ନାଇଁ କରି ଘରେ ଯଦି ବନାମା ଆର୍ ଖାଏମା, ଆମର୍ ହେଲ୍ଥ ଲାଗି ବି ବହୁତ ବଢ଼ିଆ ହେବା। ଆପଣମାନଙ୍କୁ ଯଦି ମୋର୍ ଭିଡିଓ ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍ ଆଣ୍ଡ କମେଣ୍ଟ ଟି କରୁନ୍।